ହ୍ୟାଲୋ ଏଭ୍ରିୱାନ୍, ନମସ୍କାର, ଜୁହାର। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ ବୋଲି। ତ ଇହାଦେ ଇନ ଦେଖୁନ୍, ଆରୁ ଇଟା ସକାଲର୍ ଟାଇମ୍ ବେଲେ 10-11 ବାଜି ଆସୁଥିଲାନ, ଦୁଇପହର୍ ହେବାର୍ ଥିଲାନ। ଆର୍ ଇନ ନିକେ ଆମେ ଧାନ୍ ମାନେ ସବୁ ବେଲେ ଟିକେ ଟିକେ, ବେଲେ ଧାନ୍ ତ ଇ ବର୍ଷ ହେତେ ବି ନି ହେଇ, ଲେକିନ୍ ଯେତ୍କି ବି ହେଇଛେ ଟିକେ ଟିକେ ଇନ କାଟି ଦେଇଥିଲା ମା ଆର୍ ବାପା, ଦୁହେଁ ଲୋକ୍ ଆସିକିନା ଇନ କାଟିକିନା ରଖିଥିଲେ। ଆରୁ ଧାନ୍ ମଡ଼ାବାର୍ ଥିଲା, ହେଥିର୍ ଲାଗି ନିକେଁ ବେଲେ ଯେତ୍କି ଧାନ୍ କାଟିଥିଲେ ହେଟା ବି ସାଙ୍ଗେ ପୁରା ମଡ଼େଇ ଦେମୁନ କହିକିରି ଇନେ ଆମେ ଆସିଥିଲୁ, ମା ଆଉ ମୁଇଁ ଦୁଇ ଲୋକ୍ ଆସିଥିଲୁ। ତ ଇନେ ବେଲେ ଧାନ୍ ମଡ଼ା ଯେନ୍ ଗାଡ଼ି ନିକେଁ ଆସିଥିଲା, ସେ ମଡ଼ଉଥିଲା, ମୋର୍ କାକା ଘରଟା ମଡ଼ଉଥିଲା। ତ ଆମେ ଇନ ଭାବଲୁ କି ଇଟା ନେଇକିନା ଯାଏସୁଁ, ଆର୍ ଆମର୍ ଅଧା ଧାନ୍ ଯେନ୍ ଅଛେ, ସେ ଧାନ୍ ସାଙ୍ଗେ ଇଟାକେ ପୁରା ମିଶେଇକିନା ମଡ଼େଇ ଦେମୁ କହିକିରି। ଆରୁ ଇଟା ଘରର୍ କାମ୍ ମାନେ ଟିକେ ଟିକେ କରିଥିନୁ ନ, ରନ୍ଧା ବଢ଼ା ମୁଇଁ କରିକିନା ଇଟା ଟିକେ ଫ୍ରି ହେଇଥିନି, ଆର୍ ମା ଆଏଲା, ଆର୍ ଫିନ୍ କହେଲା ଯେ ଚାଲ୍, ଧାନ୍ ମଡ଼ାବାର୍ ଲାଗି ଗାଡ଼ି ଆସିଛେ, ଯିମା ଚାଲ୍ କହିକିନି। ଆରୁ ତାପରେ ଇନ ଆଏଲୁ। ଆର୍ ଦେଖୁନ୍, ଇଟା ମତେ ମା ବୁହେଇ ଦେଲା, ଦୁଇ ଥର ଏକା ହେଲାନ, ବେଶୀ ନି ହେଇ, ଦୁହି ଥର। ତ ଥରେ ନେଇକିନା ଆସ୍ଲି, ଆର୍ ଇଟା ଆର୍ ଥରେ ନେଇକିନା ଯାଉଛେଁ। ତାପରେ ଆମେ ଧାନ୍ ଧୁନି ମଡ଼େଇ ଲାଗଲୁ। ମୋର୍ କାକା ଘରେ ମୋର୍ ଦାଦା ହେଲ୍ପ କଲେ, ବେଲେ ଧାନ୍ ଡାଲବାର୍ ଲାଗି ଟିକେ ଅସୁବିଧା ହେସି କି ନି, ଲୋକ୍ ମାନେ ଟିକେ ଅଧିକ୍ ଦରକାର୍ ପଡ଼ସନ୍, କାହିଁକିନା ଜଲ୍ଦି ଜଲ୍ଦି ଡାଲବାର୍ ଥିସି, ଆରୁ ପୁରା ଟାଇମିଂ ହିସାବ୍ ଥି ଯେନ୍ ଧାନ୍ ମଡ଼ାବା ଗାଡ଼ି ପଏସା ନେସନ୍ ସେ ଦାଦା ମାନେ, ତ ହେଥିର୍ ଲାଗି। ଆର୍ ଇନ ଆମେ ସବୁ ଧାନ୍ ମଡ଼େଇ ସାରିଥିଲୁନ, ମୋର୍ କାକା ଘରେ ବି ପୁରା ଧାନ୍ ମଡ଼େଇ ସାରିଥିଲେନ। ଆର୍ ଇନ ଆନିଷା ବସିଛେ, କେନ୍ତା ଖେଲୁଛେ ସେ, କାଁ କାଣା ମାନେ କହି କହି ଖେଲୁଥିଲା। ତ ହେଟା ତାପରେ ଧାନ୍ ମଡ଼େଇ ସାରଲା ପରେ ସବୁ ଧାନ୍‌କେ ବେଲେ ବିକିଦେଲୁ ଗା, ଯେତ୍କି ଆମର୍ ଘରେ ତ ଗଲା ବର୍ଷର୍ ଧାନ୍ ମାନେ ଅଛେ ସବୁ ପୁରା, ତ ହେଥିର୍ ଲାଗି ଆମକେ ଏଛିନ୍ ଧାନ୍ ହେତେ ବି ଦରକାର୍ ନିନ, ଆର୍ ଇ ବର୍ଷ ହେନ୍ତି ବି ଧାନ୍ ନି ହେବା ଯେ କିଛି ପ୍ରୋବ୍ଲେମ୍ ତ ନି ହୁଏ। ତ ହେଥିର୍ ଲାଗି ଧାନ୍ ଆମେ ବିକିଦେଲୁ। ଆର୍ ତିନ୍ ଚାର୍ ବସ୍ତା ହେବା ନେଇକିନା ଆସିଛୁଁ ଘରକେ, ଆରୁ ଯେତ୍କି ବସ୍ତା ନେଇକିନା ଘରକେ ଆଇଲୁ କିନି, ବେଲେ ସେ ବସ୍ତାର୍ ଧାନ୍ ସବୁ ଦାଦା ଆନଲେ, ମୋର୍ ଯେନ୍ ଛୋଟ୍ ଦାଦା, ସେ ଆନଲେ ଆରୁ ବାହାରେ ରଖିଦେଇଛନ୍। ଆରୁ ସେଟା ଟିକେ ସୁଖାବାକ୍ ପଡ଼ବା, ଓଦା ଅଛେ, ନି ତ ଫିନ୍ ଖରାପ୍ ହେଇଯିବା ପଛେ, କୁହି କୁହା ଯାଏସି କିନି ଧାନ୍, ହେଥିର୍ ଲାଗି। ଆରୁ ଆସ୍ଲା ପରେ ମୁଇଁ ଖୁରିଗିନା ସବୁବେଲେ ଯେତ୍କି ବି ଅଇଁଠା ଖୁରିଗିନା ମାନେ ସବୁ ଥିଲା, ସବୁକେ କାଢ଼ଲି, ସଫା କଲି, ମାଜି ମୁଜା ଦେଲି। ଆରୁ ଇନ ଗ୍ୟାସ୍ ଟିକେ ପୁଛି ବି ଦେଇଥିନି, ହେଲେ ବି ଯେନ୍ତି ସେନ୍ତି ପୁରା ହଡ଼ବଡ଼ି ଥି ଆମେ ବାହାରି ବୁହୁରା କରି ଯାଇଥିନୁ ଧାନ୍ ମଡ଼ାବାର୍ ଲାଗି, ହେଥିର୍ ଲାଗି ମୁଇଁ ଭଲ୍ସେ ବି ଇ ଚୁଲ୍ହା ବି ଭଲ୍ସେ ନି ପୁଛବାର୍ ଆଏ, ଯେନ୍ତି ସେନ୍ତି କରି, ହେଥିର୍ ଲାଗି ଖରାପ୍ ନି ଭାବବେ କି କିଛି ମାଇଣ୍ଡ ବି ନି କରବେ। ତ ହେଥିର୍ ଲାଗି ଏଛିନ୍ ଇନ ମୁଇଁ ଶାଗ୍ ରାନ୍ଧବାର୍ ଅଛେ, ମତେ ଭାତ୍ ରାନ୍ଧବାର୍ ଥିଲା, ମୁଇଁ ଭାତ୍ ରାନ୍ଧଲି। ଆର୍ ଭାତ୍‌କେ ଯେନ୍ ମାଡ଼୍ ଗାଲି ଦେଲିନ ହେଟା, ଆରୁ ଏଛିନ୍ ଇନ ମୁଇଁ, ମତେ ନିକେଁ ବୋଲେ ମୁଇଁ ଚଢ଼େଇ ଦେଇଛେଁ ଆଲୁ, ପାନି ଗରମ୍ କଲି ଆର୍ ସେନ ଆଲୁ ଲଗେଇ ଦେଇଛେଁ, ଅଣ୍ଡା ତରକାରୀ ରାନ୍ଧବାର୍ ଅଛେ ହେଥିର୍ ଲାଗି। ଆର୍ ତାପରେ ଭୁକ୍ ଲାଗୁଥିଲା କି ନି, ହେଥିର୍ ଲାଗି ବୋଲେ ମଡ଼ାକେ କେତେ ବେଲୁ ଦେଖୁଥିନି, ଖାଇମି କେଁ, ଖାଇମି କେଁ କହିକିରି। ତାପରେ ଧରିକିନା ଆନ୍‌ଲି, ଧୁଇଦେଲି ଆର୍ ଇଟା କାଟୁଥିନି, ତ ବାପା ବି ଦେଖଲେ, ମୋର୍ ବାପା, ଆରୁ ମତେ ବି ଦେ, ମୁଇଁ ବି ଖାଇମି କହେଲାରୁ ମୁଇଁ ହେଟା କାଟିଦେଲି ଆର୍ ଦେଇଦେଲି ବାପାକେ ବି, ଆରୁ ମୁଇଁ ବି ଇନ ଖାଉଛେଁ। ରାତି ତ ମଡ଼ା ନି ଖାଇବାର୍ କଥା, ମୁଇଁ ଖାଇବାର୍ ଲାଗି କାହାକେ କୁହେଁ ବି ନି, କାହିଁକିନା ଭୁକ୍ ଲାଗୁଥିଲେ ଯାହା ବି ଦିସ୍ଲେ ହିଁ ନି, ବେଲେ ଭୁକ୍ ଯେତେବେଲେ ଲାଗୁଥିବା, ଯାହା ବି ଖାଇବାର୍ ଜିନିଷ୍ ଦିଖ୍ବା ବେଲେ ସେଟା ଏକା ଖାଇବାର୍ ମନ୍ ଲାଗ୍ସି, ଯାହା ବି ହଉ। ତ ହେଥିର୍ ଲାଗି ମତେ ବୋଲେ ଭୁକ୍ ଲାଗୁଥିଲା ବହୁତ୍। ସକାଲେ ଆମେ 10-9 ବଜେ ଆଡ଼ୁ ଏନ୍ତି ଖାଇକିନା ଯାଇଥିଲୁ, ଆର୍ ତାପରେ ନିହି ଖାଇଥାଇ। ତାପରେ ବହୁତ୍ ଲେଟ୍ ହେଇଗଲା, 4, 4:30 ବାଜି ଯାଇଥିଲାନ, ଆର୍ ଘର୍ ଆସି ଆସି ପୁରା ଲେଟ୍ ହେଇଗଲା, ହେଥିର୍ ଲାଗି ଭୁକ୍ ବି ବହୁତ୍ ଜୋର୍‌ସେ ଲାଗୁଥିଲା। ସନ୍ଧ୍ୟା ହେଇଯାଇଥିଲାନ, ସନ୍ଧ୍ୟା ଥି କାଣା ଖାଇମୁ? ଏଛିନ୍ ତ 7-8 ବାଜଲେ ଘରେ, ଆମର୍ ଘରେ ମାନେ ସବୁ ଖାଇଦେସନ୍, ହେଥିର୍ ଲାଗି ନାଇଁ ଖାଇନ। ଇନ ମଡ଼ା ଗୁଟେ ଥିଲା ଯେ ସେଟା କାଟି ପକାଲୁ। ଘରେ ବହୁତ୍ ମଡ଼ା ଅଛେ, ହେଥିର୍ ଲାଗି ନା ଗୁଟେ ଗୁଟେ ଦୁଇ ଦୁଇଟା ସବୁବେଲେ ତୁଲୁଥିସନ୍ ନ। ତ ଇନେ ଦେଖୁନ୍, ଲାଇଟ୍ ପଲେଇ ଯାଇଥିଲା ଯେ କିନି ମୁଇଁ ଗ୍ୟାସ୍ ଥି ଇଟା ଚଢ଼େଇ ଦେଇଛେଁ, ଆରୁ ଲାଇଟ୍ ବି ନାଇନ, ତ ମୋର୍ ମୋବାଇଲ୍‌ର ଯେନ୍ କ୍ୟାମେରାର ଲାଇଟ୍ ଅଛେ କିନି, ଫ୍ଲାସ୍ ଲାଇଟ୍, ତ ହେଟା ମୁଇଁ ଜଲେଇ ଦେଇଛେଁ। ଆରୁ ଇନ ଆଲୁ ବସେଇ ଦେଇଥିନି, ଆର୍ ତାର୍ ପରେ ଯାଇକିରି ମୁଇଁ ଇନ ଅଣ୍ଡା ଡାଲୁଛେଁ। ବେଲେ ପାନି ଯଦି ଅଣ୍ଡା ସିଝାବାର୍ ଥିବା ବେଲେ କିନି, ତ ଆଗେ ପାନି ଥି ଟିକେ ନୁନ୍ ପକେଇକିନା ସେଟାକେ ବଏଲ୍ କରିଦେମୁ ପାନିକେ, ଆର୍ ତାପରେ ଅଣ୍ଡା ଡାଲଲେ ଟିକେ ଜଲ୍ଦି ସିଝି ଯାଏସି। ଆର୍ ମତେ ତ ଆଲୁ ସିଝାବାର୍ ଥିଲା, ହେଥିର୍ ଲାଗି ମୁଇଁ ଜଲ୍ଦି ଜଲ୍ଦି କରିଦେନି ହେନ୍ତି ଏକା। ଆରୁ ଇନ ଅଣ୍ଡା ଯେତ୍‌କି ନି ଥିଲା କେଁ, ସବୁ ଛିଲି ଛୁଲା ଦେଲା, ମା ବି ଛିଲି ଦେଲା, ଆର୍ ମୋର୍ ନାନୀ ବି ଆଇଛେ, ସେ ବି ଛିଲି ଦେଲା। ତ ବସ୍ ହେଟା ମତେ ରାନ୍ଧବାର୍ ଅଛେ ଏଛିନ୍। ଆରୁ ଆଲୁ ବି ପୁରା ଭଲସେ ସିଝି ଯାଇଛେ, ତ ମୁଇଁ ଆଲୁକେ କାଢ଼ି ଦେଇଛେଁ। ଆରୁ ଇହାଦେ ଟିକେ ତେଲ୍ ଡାଲିଦେଲି କଢ଼େଇତି। ଆରୁ ଏଛିନ୍ ଇ ଅଣ୍ଡାକେ ଭାଜି ଦେମି। ଟିକେ ଟିକେ କିନି କାଟି କାଟି ଦେଇଛେଁ ଅଣ୍ଡାର୍ ମଝି ମଝିତି। ବେଲେ ନି ତ ଛିଟକିସି, ପୁରା ଛିଟକିସି ପୁରା ମୁହେଁ, ମୋର୍ ହାତେ ଟିକେ ବି ଛିଟକି ଯାଇଥିଲା, କିନ୍ତୁ ସମ୍ଭଲେଇକିନା କରବାର୍ କଥା। ବହୁତ୍ ଛିଟକିସି ଇଟା ପୁରା ଫଟ୍ ଫାଟ୍ ଫଟ୍ ଫାଟ୍ ସବୁ ପୁରା ଛିଟକିଲା ଏନ୍ତି ପୁରା ଉପରେ ପଡ଼୍ସି ତେଲ୍, ହେଥିର୍ ଲାଗି ଟିକେ ଧ୍ୟାନ୍ ରଖିକିନା ଏକା କରୁଥିନି। ଆରୁ ଇନ ନିକେ ମୁଇଁ ଟିକେ ହଲ୍ଦି ଡାଲବାର୍ ଥିଲା, ହଲ୍ଦି ଟିକେ ଭୁଲି ଯାଇଥିନି, ତ ପରେ ହଲ୍ଦି ଡାଲିଦେମି। ଆରୁ ଆଲୁ ଯେନ୍ ମୁଇଁ ବଏଲ୍ କରିକିନା ରଖିଛେଁ କିନି, ବେଲେ ସେ ଆଲୁକେ ଟିକେ ଚିଟକି କିନା ଡାଲବାର୍ ଅଛେ, କାହିଁନା ବେଲେ ଟିକେ ଗ୍ରେଭି ପୁରା ଟିକେ ମୋଟା ହେବା, ହେଥିର୍ ଲାଗି। ଆଲୁ ନାଇଁ ଡାଲ୍, ନାଇଁ ଡାଲ୍ ବୋଲି ମା କହୁଥିଲା, ହେଲେ ବି ମୁଇଁ ଡାଲିଦେଲି ଆଲୁ, ଟିକେ ଅଧିକ୍ ଏକା କାଟି ଦେଇଛେଁ। ଆରୁ ଗ୍ରେଭି ଯଦି ମୋଟା କରବାର୍ ଥିଲା ବେଲେ ନିକେ ମୁଇଁ ହେନ୍ତା ଏକା କରସି ନ, ଯେବେ ବି ଆଲୁ ଟିକେ ଚିଟକି ଦେସି ବେଲେ ଯେନ୍ ଝୋଲ୍ଟା ଟିକେ ମୋଟା ହେଇଯାଏସି ହେନ୍ତି କରିକିନା। ଆରୁ ମୁଇଁ ଇନ ଏଛିନ୍ ଟିକେ ହଲ୍ଦି ପକେଇଦେଲି ଆରୁ ଅଣ୍ଡାକେ ଭାଜିଦେଲି। ଆରୁ ମସଲା ଯେନ୍ ମା କାଟି ଦେଇଥିଲା ନ ହେଟା, ଅଦା, ଲେସୁନ୍, ପିଆଜ୍ ସବୁ, ସେଟାକେ ମୁଇଁ ଗ୍ରାଇଣ୍ଡ ବି କରିଦେମି ଇହାଦେ। ଆଉ ଗ୍ୟାସ୍କେ ଅଫ୍ କରିଦେଇକିନା, ଆରୁ ଫିର୍ ଏଛିନ୍ ଲାଇନ୍ ବି ଆଏଲାନ, ତ ହେଇଯିବା ଜଲ୍ଦି ସେ ଗ୍ରାଇଣ୍ଡ। ଆରୁ ହଁ, ସକାଲୁ ନିକେ ବେଲେ, ଏନ୍ତି ନୁନ୍ ସରି ଯାଇଥିଲା ଗା, ଘରେ ନାଇଁ ଥାଇ। ଆରୁ ନୁନ୍ ଆନବାର୍ ଲାଗି କେତେ ବେଲୁ ମୁଇଁ ଦାଦାକେ କହିଥିନି, ଆନିଦିଅ, ଆନିଦିଅ କହିକିରି। ତ ପୁରା ରାତ୍ ବି ହେଇଗଲା, କିନ୍ତୁ ନୁନ୍ ନାଇଁ ଆସି ପାରଲା ଆମର୍ ଘରକେ। ହେଥିର୍ ଲାଗି ମୁଇଁ ଇହାଦେ ରାନ୍ଧୁଥିନି, ଆରୁ ପୁରା ମା'କେ ଯାଇକିନା କହେଲି ଯେ ନୁନ୍ ଏତ୍କି ବେଲ୍ ହେଲାନେ, ନୁନ୍ ଟିକେ ବି ନି ଆନିଦେବା ଏନ୍ତି କହିକିରି। ତ ମୋର୍ ଦାଦା ଗଲେ ଆର୍ ଆନିଦେଲେ ନୁନ୍। ଆରୁ ନୁନ୍ ଆରୁ ଅଣ୍ଡା ଦୁଇଟା ସାଙ୍ଗେ ଆନବାର୍ ଲାଗି କହିଥିନି ଯେ ଦାଦା, ବେଲେ ପଛେ ନୁନ୍ ଆନିଦେଲେ। ଅଣ୍ଡା ତ ଘରେ ଏକା ଥିଲାନ ଦୁକାନ୍ର ଲାଗି, ବେଲେ ପାପା ରଖିଥିଲେ। ଘିନ୍ସୁଁ ହୋଲସେଲ୍, ଗୋଟେ ଦାଦା ଗୋଟେ ଅଛନ୍ ଆମର୍ ଗାଁ ପାଖେ, ତ ସେମାନେ ଆନସନ୍ ଯେ ତାକର୍ନୁ ଏକା ଆମେ ଘିନି ପକାସୁଁ ଯେ ଘରେ ରହିଯାଇଥିଲା, ଦୁକାନ୍କେ ନେଇ ନେଇଥାଇ, ତ ହେ ଅଣ୍ଡା ଏକା ମୁଇଁ ସିଝେଇ ଦେଲି। ଆରୁ ଇହାଦେ ଇନ ମସଲା ମୁଇଁ ପିସି ଦେଲିନ। ତେଲ୍ ତ ବୋଲେ ଅଣ୍ଡା ଫ୍ରାଏ କରିଥିଲି ଯେ ତାରଟା ଏକା ଥିଲା, ବୋଲେ ସେନ ଏକା ମସଲା ଡାଲି ଦଉଛେଁ ମୁଇଁ। ଚାମଚ୍ ଥି କାଢୁଥିନି ଆର୍ ଫିନ୍ ହାତେ ଏକା କାଢ଼ବାର୍ ପଡ଼ଲା। ଭଲ୍ସେ କାଢ଼ି ନି ହଉଥାଇ ହେଥିର୍ ଲାଗି। ଆରୁ ଲେସୁନ୍ ଯେନ୍ ଅଛେ ସେଟା ମୁଇଁ ନି ମିଶାବା ଇନ, ଖାଲି ପିଆଜ୍ ଆରୁ ଅଦା ଆରୁ ମିର୍ଚା ହେତ୍କି ଖାଲି ମିଶେଇଛୁଁ। ଆର୍ ଲେସୁନ୍ ଯେନ୍ ଅଛେ ସେଟା ମୁଇଁ କୁଟିକିନା ଲଗାମି, ତ ହେଥିର୍ ଲାଗି ଲେସୁନ୍ ନି ମିଶାବା। ଆରୁ ଖେତ୍ ଭଟାକେ ଯାଇକିନା ଆସିକିନା ବେଲେ ରନ୍ଧା ବଟା ପୁରା କରବ ବେଲେ କିନି ପୁରା ହାତ୍ ଗୋଡ଼୍ ପୁରା ଝିଇ ହେଇଯାଏସି, ପୁରା ଛିଡ଼ା ହେବା ଲାଗି ବି ପୁରା ତାକତ୍ ନାଇନ ହେନ୍ତା ଲାଗ୍ସି। ତ ଇନ ମୁଇଁ ଯେନ୍ତେ ସେନ୍ତେ କରି ଆଜି ରାନ୍ଧି ଦଉଛେଁ। ଆରୁ ଭାତ୍ ତ ରାନ୍ଧିଦେଲି ଆର୍ ଗାଲି ଦେଲିନ, ଖାଲି ଇଟା ରାନ୍ଧବାର୍ ଅଛେ, ଅଣ୍ଡା ତରକାରୀ ରାନ୍ଧବାର୍ ଅଛେ। ତ ଦାଲ୍ 12 ବଜେ ଆଡ଼ର୍ଟା ବଚିଛେ। ତ ବେଲେ ସେଟାକେ ଆମେ ରାତି ଗରମ୍ କରିକିନା ଖାଇଦେମୁନ ଇହାଦେ। ଆରୁ ଇଟା ବସ୍ ମୁଇଁ ଇନେ ଏଛେନ୍ ଟମାଟର୍ ଡାଲିଦେଲି, ମସଲା ଭଲ୍ସେ ଭାଜିକିନା ହଲ୍ଦି ଟିକେ ପକେଇଦେଲି ଆରୁ ମସଲା ବି ପକେଇଦେଲିନ। ମସଲା ବେଲେ ଆମର୍ ବାବୁର୍ ଏକ୍ସିଆ ଥିଲା କିନି, ବେଲେ ହେତ୍କି ବେଲେ ମସଲା ପିସିଥିନୁ ଯେ ସେ ମସଲା ଏକା ଇନ ଡାଲିଛେଁ। ଆର୍ ଇଟା ଦେଖୁନ୍, ମୁଇଁ ଏଛେନ୍ ଆମର୍ ଡାଇନିଂ ଟେବୁଲ୍ ଥି ଯେନ୍ ନୁନ୍ ଡବା ରଖା ହେଇଥିଲା କିନି, ବେଲେ କେତେ କହେଲି କହେଲି ନି ଆନିଦେଲାକେ, ସେଟା ବେଟିକିନା ଆନ୍ଲି ଆର୍ ଇନ ଲଗେଇ ଦେଇଛେଁ ନୁନ୍। ଆର୍ ତାପରେ ଇନ ମୁଇଁ ମସଲା ଲଗଉଛେଁ। ମସଲା ନେଇସେ ଇଟା ଜିରା ପାଉଡର୍ ଭାଜିକିନା ଏକା ଗ୍ରାଇଣ୍ଡ କରିଥିନୁ ବହୁତ୍ଟେ। ତ ଟିକେ ଇଟା ବଚି ଯାଇଥିଲା ବାବୁର୍ ଏକ୍ସିଆ ଦିନ, ହେଥିର୍ ଲାଗି ଇଟା ଏକା ଇହାଦେ ୟୁଜ୍ କର୍ମୁ। ଯେନ୍ ମସଲା ଅଛେ ସେ ମସଲା ୟୁଜ୍ ନାଇଁ କରେନ ମୁଇଁ। ଆର୍ ଟିକେ ଇଟା ଯେନ୍ ଇଲାଇଚି, ବଡ଼ି ଇଲାଇଚି, ଛୋଟ୍ ଇଲାଇଚି ମାନେ ଯେନ୍ ଲଙ୍ଗ୍ ମାନେ ନି ଥିସି, ହେତାର୍ ପାଉଡର୍ ଟିକେ ଥିଲା ତ ମୁଇଁ ଝାରି ଝୁରା ଦେଲି ପୁରା ଇନ। ଟିକେ ଏକା ଥିଲା, ବେଶୀ ନି ଥାଇ। ଆରୁ ଇହାଦେ ଏତେ ବି ଟାଇମ୍ ନି ମିଲବା, ହେଥିର୍ ଲାଗି ଜରି ଥି ଯେନ୍ ମସଲା ମାନେ ରଖା ହେଇଛେ ସେଟା ପୁରା ଡବା ଥି ବି ନି ଭରବାର୍ ଆମେ। ଇଆଡ଼ୁ ସିଆଡ଼ୁ, ଇଆଡ଼ୁ ସିଆଡ଼ୁ ପୁରା ଏତେ କାମ୍ ପଡ଼ି ଯାଉଛେ ହେଥିର୍ ଲାଗି। ତ ଇହାଦେ ଦେଖୁନ୍, ଇନ ମୁଇଁ ଆଲୁକେ କିନି ଚିଟକିବାର୍ ଅଛେ, ତ ଇ ଯେନ୍ ଅଦା ଲେସୁନ୍ ଆମେ କୁଟସୁଁ ଯେ ସେନ ଏକା ମୁଇଁ ଏନ୍ତି ଏନ୍ତି କରିଦଉଛେଁ। ହାତ୍ କେତେ ପୁରା ଟିକେ କାହା କାହାକେ ଖରାପ୍ ବି ଲାଗ୍ସି ହାତ୍ ୟୁଜ୍ କରବାର୍ ଲାଗି। ବେଲେ ଦେଖଲେ ଟିକେ ଖରାପ୍ ଲାଗ୍ସି, ହେଥିର୍ ଲାଗି ମୁଇଁ ଇନ ଏକା କରିଦେନି ଆର୍ ଡାଲି ଦଉଛେଁ। ତ ଇଟା ଡାଲଲା ପରେ ଭଲସେ ମିଶେଇ ଦେମି। ମସଲା ବି ଇନ ପୁରା ଡାଲି ଦେଲିନ। ଆରୁ ଇଟାକେ ଭଲସେ ମିଶେଇ ଦେମି ଆର୍ ପାନି ଟିକେ ଡାଲିକିନା ଫିନ୍ ଇଟାକେ, ତାର୍ ପରେ ମୁଇଁ ଅଣ୍ଡା ଡାଲି ଦେମି ଇନ। ଆରୁ ମୋର୍ ଅଣ୍ଡା ରେସିପି କେନ୍ତି ଲାଗଲା କମେଣ୍ଟ କରିକିନା ବତାବେ। ଆର୍ ଭ୍ଲଗ୍ ଥି ନ୍ୟୁ ଯଦି ଅଛନ୍ ବେଲେ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଆରୁ ଭିଡ଼ିଓଜ୍ ଭଲ୍ ଲାଗଲେ ଲାଇକ୍ କରିଦେବେ। ମୁଇଁ କେଭେ କେନ୍ତା ବୋଲେ ଭିଡ଼ିଓଜ୍ ମାନେ ଇନ ଅପଲୋଡ଼୍ କରସିଁ, ନି ତ ମୋର୍ ହିନ୍ଦୀ ଭ୍ଲଗ୍ ଚ୍ୟାନେଲ୍ ଅଛି, ଲିଙ୍କ୍ ମୁଇଁ ଦେଇଦେମି ଡିସ୍କ୍ରିପ୍ସନ୍ ଥି। ସବୁଦିନ୍ ଭ୍ଲଗ୍ ଅପଲୋଡ଼୍ କରସିଁ, ସେନେ ଦେଖିନେବେ। ତ ହେଥିର୍ ଲାଗି ବସ୍ ଇନ ମୁଇଁ ଅଣ୍ଡା ଛିନ୍ ଡାଲି ଦେଇଛେଁ ଦେଖୁନ୍। ଆର୍ ଇଟା ଟିକେ ଡବକିବା ବେଲେ, ଟିକେ ଉବଲିବା ବେଲେ ଏଛିନ୍ ବନ୍ଦ କରିଦେମି। ଆର୍ ଧନିଆ ପତର୍ ଯେନ୍ ଟିକେ, ସେଟା ଟିକେ ଇନ ଡାଲିଦେମି। ଧନିଆ ପତର୍ ନେଇ ଥାଇ ଘରେ, ଗୁଟେ ଦିଟା ଏନ୍ତି ବଚିଥିଲା କେ, ସେଟା ମୁଇଁ ବାଛି ବୁଛା କରି ଇନ କାଟିକିନା ଡାଲି ଦେଇଛେଁ। ତ ଦେଖୁନ୍, ଧନିଆ ପତର୍ ଡାଲି ଦେଲିନ, ଆର୍ ଇଟା ମୋର୍ ରେଡ଼ି ହେଇଗଲା ସବଜି। ତ ଆଜିର୍ ଭ୍ଲଗ୍ ଇନ ଏଣ୍ଡ କରୁଛେଁ, ଫିର୍ ମିଲମା ଆର୍ ଗୁଟେ ଭ୍ଲଗ୍ ଥି। Bye bye, take care, thank you, thanks for watching.